ହ୍ୟାଲୋ, ନମସ୍କାର ଦୋସ୍ତ, ସବକୁ ଜୁହାର, ଜୟ ମା ସମଲେଇ। ଆର୍ କେ ଅଟୋ ସମ୍ବଲପୁରିଆ ଚ୍ୟାନେଲକେ ସ୍ୱାଗତ କରୁଛେଁ ମୁଇଁ। ଆରୁ ଆଜି ଗୁଟେ ନୂଆ ଦିନ ଆର୍ ନୂଆ ବ୍ଲଗ୍‌ର ଶୁରୁଆତ କର୍ମା। ଆରୁ ଆଜି ଆମେ ସକାଲୁ ସକାଲୁ ଭାଜି ଶାଗ୍, ଲେଉଟିଆ ଭାଜି ଇଟା ଘିନ୍ଲୁନ। ଆର୍ ଇଟା ମୁଇଁ ବାଛମି ଏଛେନ୍କା। ତ ଗୁଟେ ଗୁଟେ କରି ବାଛବାର୍ ପଡ଼ବା। ଶାଗ୍ ଆକ୍ଚୁଆଲି ସୁମି ନାଇଁ ବାଛଲେ ବି ହେବା, ହେନ୍ତା ଅଛି। ତାର୍ ମାନେ ତୋର୍ କହେବାର୍ ମାନେ କାଣା, ଇ ଘାସ ଘୁସି ଥିବା ବୋଲଛୁ? ହେଁ? ଘାସ ଘୁସି, ହେଁ, ହେଁ? ଏଟା କାଟିଦେଲେ ବି ହେବା କାଏଁ ଯେ? ଯେ ଇତାର ମୁଟା ମୁଟା ଡଣ୍ଠଲ୍ ମାନେ ଫିକିଦେମି କେଁ? A few moments later. Finally ମୁଇଁ ଦୁକାନକେ ପଲେଇ ଆଇଲିନ ଖାଇ ପିଇକିରି। ତାମାନେ ଚାଉମିନ ଟିକେ ବନେଇଥିଲା ମୋର୍ ମିସେସ୍, ଆରୁ କାଲିର ରାତିର ଭାତ ଥିଲା ବାସିଟା, ବୋଇଲେ ହେଟା ଖାଇଦେନି ଆର୍ ପଲେଇ ଆଇଲି। ଆର୍ ଇହାଦେ ଟିକେ ତାମାନେ ମାନ୍ଦା ଚାଲିଛେ, ବୋଇଲେ ଯେନ୍ଟା ମିଲଲେ ବି ଖାଇଦେସି ମୁଇଁ। ତ ପଲେଇ ଆଇଲିନ ଖାଇ ଖୁଆ କରି ରେଡି ହେଇକିରି। ଆର୍ ଦେଖୁଛ, ଦୁକାନ ବି ଖୋଲିଦେଲିନ। ଆରୁ ଟାଇମ୍ ହେଇଛେ 8 ବାଜିକିରି 40 ମିନିଟ୍। ତ ଦେଖୁଁ ଆଜିର ଦିନ କେନ୍ତା ଯିବା, ଆରୁ ଭଗବାନ କାଣା କରୁଛନ୍ ଯେ। ବାକି ଚାଲ ଦେଖ। 2 hours later. ତ 11:20 ହେଲାନ, ତ ଗାଡ଼ି ପୁରା ଗୁଟେ ନ ଆସେ, ତ ଦୁକାନ ବନ୍ଦ କର୍ମା ଆର୍ ଘରକେ ଯିମା ଯେ। ଆରୁ ଯାଇକିରି ନଦୀ ଗାଧି ଗୁଧା କରି ଆଇଲେ ଯାଇ ହେବା, ଆଉ ତ ନାଇଁ ହୁଏ। ଇହାଦେ ଆର୍ କେହି ନାଇଁ ଆସନ୍, ଖରା ଯେତ୍କି ହେଲାନ ଦେଖିପାରୁଛ, କେନ୍ତା ଖରା ହଉଛେ ଦେଖ, ପୁରା ଦିମାଗ ଖରାପ ଖରା ହଉଛେ। ଏନ୍ତା ଖରା ଥି କିଏ ଆଏବା କହ ତ? ଆରୁ ବେଲେ ଦୁକାନଟା ବନ୍ଦ କର୍ମା ଆର୍ ଘରକେ ଯିମା, ଘରୁ ଫେର୍ ଗାଧି ଗୁଧା ଯିମା ଆରୁ ତାରପରେ ଖାଇ ଖୁଆ କରି ଆରାମସେ ଦେଖମା। ଯାଉଛେଁ ମୁଇଁ ଘରକେ ପହେଲା, ଆର୍ ଆପଣଙ୍କୁ ବତାମି। ତ ଫାଇନାଲି ମୁଇଁ ଘରକେ ପଲେଇ ଆଇଲିନ। ତାମାନେ ଦୁକାନରୁ ପାଖଟେ, ବେଶୀ ନାଇଁ, 200 ମିଟର ପାଖାପାଖି। ଇ ବାଉଣ୍ଡ୍ରି ଯେନ୍ ଦେଖି ପାରୁଛ, ଇ ବାଉଣ୍ଡ୍ରି ଦେଲା ଦିନୁ ଟିକେ କିନ୍ଦ୍ରିକିରି ଆଇବାର୍ ପଡ଼୍ସି, ନାଇଁ ତ ଘରଟା ଆମର ପୁରା ପାଖେ ଥିଲା, ତାମାନେ ହେ ବାଟୁ ଆଇଲେ ତ ପୁରା କିନ୍ଦ୍ରିକିରି ଆଇବାର୍ ପଡ଼୍ସି ଇ ବାଟୁ, ଆର୍ ନାଇଁ ତ ସେ ବାଟୁ ପୁରା କିନ୍ଦ୍ରିକିରି ଆଇବାର୍ ପଡ଼୍ସି। ଆର୍ ଇଟା ଆମର୍ ଘର୍ ଦେଖି ପାରୁଛ, କାଇଁ ତ ମୁଇଁ ଆମର୍ ଦେଖ, ମୁଇଁ ଆମର୍ ଘର୍ ଇଟା। ଆର୍ ଭିତରୁ ବି ଦେଖେଇ ଦଉଛେଁ ତମକୁ, କେନ୍ତା ଦିଶସି ମୋର୍ ଘର୍। ଦେଖ, ମୋର୍ ଘରର ଟୁର୍। ଇଟା ମୁଇଁ କେଚରା କୁଚରି କରସି। କେଚରା ବେଲେ ଲୁହା ଲୁହି, ମୋର୍ ଗାଡ଼ିର ସାମାନ ଯାହା ଇଥିର୍ ଭିତରେ ରହେସି, ଇ ଘରେ। ଇ ଘରେ ଭିତରେ ସବୁ ରହେସି। ଆରୁ ଇଟା କିଚେନ୍ ଏ ଆମର୍। ଆର୍ ଇଟା ସାମାନ ମାନେ ରଖିଛେ। ଆଉ ଗୋଟେ ମିନିଟ୍। ଆଉ ଇଟା ଆମର୍ ବେଡରୁମ୍ ଏ। ଇହାଦେ ତ ଇନୁ ଶୁଆ ଶୁଇ ନାଇଁ କରବାର୍, ଖରା ଦିନେ ଟିକେ ଶୁଆ ଶୁଇ ନାଇଁ କରବାର୍। କାଁ କରି ବେଲେ ପୁରା ଇଟା ପୁରା ପାଖେ ଅଛେ କି ନାଇଁ ଆମର୍ ସିଟ୍ ଟା, ବେଲେ ପୁରା ବହୁତ ଗରମ ଲାଗ୍ସି, ବେଲେ ହେଥିର୍ ଲାଗି ତାମାନେ ଆମେ ବାହାରେ ଶୋଉଛୁଁ। ବର୍ଷା ବର୍ଷି ହେଲେ ଇନୁ ଶୋଇସୁଁ, ତମକୁ ଦେଖଉଛେଁ। ଇନୁ ଶୋଇସୁଁ, ଇ ଖଟ୍ ଯେନ୍ ଅଛେ ଇ ଜାଗାରେ। ଆରୁ କୁଲରଟା ଚଲେଇକିରି ଇନୁ ନ ଶୋଇ ଦେସୁଁ। ଆରୁ ଇଟା ମୋବିଲ ଚୁହ୍ଲାଟେ ମୁଇଁ ବନେଇଛେଁ, ତାମାନେ ୟୁଟ୍ୟୁବ୍ରୁ ଦେଖିକିରି ବନେଇଛେଁ ଇଟା ନିଜର୍ ଦିମାଗ୍ରେ। ଆରୁ କହେବାର୍ ଚାହୁଁଛେଁ, ଇଟା ଯେନ୍ ଅଛେ, ଇଟା ଆମର୍ ପାନି ପମ୍ପର ସକେଟ୍ ଆଏ, ମଝାରଟା, ଆର୍ ଭିତରଟା ସେ JE pipe 1 mmର। ଆରୁ ଇଟା ମଟରଟେ ବି ଘିନିଥିଲି ଏୟାର ଲାଗି, ଏୟାର। ଆର୍ ଇ ଉପରେ ଯେନ୍ ପାଇପ୍ ଅଛେ, ଇଟା ମୋବିଲ ଯାଏସି ଏଥି। ଆରୁ କହେବାର୍ ଚାହୁଁଛେଁ, ଆର୍ ଇ ଡବାଥି ନଲ୍ ଗୁଟେ ଫିଟିଂ କରିଦେଇଛେଁ। ଆଉ ବୁନେ ବୁନେ କରି ଜଲାସି ଇଟା, ବୁନେ ବୁନେ କରି ଜଲାସି, ଆରୁ ନିଆଁ ଜାଲସୁଁ ଆମେ। ଆରୁ ତ ଏନ୍ତା କିଛି ହେ ଆମର୍ ଘର୍, ଦେଖ। ଇଟା ମୋର୍ ଛୋଟିଆ ଘର୍। ଟୁର୍ ତ ଦେଖଲ, କେନ୍ତା ଲାଗଲା କମେଣ୍ଟରେ ବତାବ। ଆରୁ କହେବାର୍ ଚାହୁଁଛେଁ, ଇଟା ଆମର୍ ଦୁଆରେ, ଦୁଆର୍ ବେଲେ ହେନ୍ତା କିଛି କିଛି ଗଛ୍ ଜଗେଇଥିନି, ଇଟା ଖାଲି ବାଇଗନ୍ ଗଛ୍ ଖାଲି ବଞ୍ଚି ଯାଇନି ଇହାଦେ। ଆରୁ ଇଟା ଗୁଟେ କାଁ ବୋଲସନ୍ କି, ସରି, ନା ଭୁଲି ଯାଉଛେଁ ମୁଇଁ। ଡାଲିମ୍ ଗଛ୍, ଏ ଡାଲିମ୍ ଗଛ୍ ମୋର୍ ମିସେସ୍ ଇଟା ଜଗେଇଛେ। ଆରୁ ମତେ ଏବେ କହୁଥିଲା, କେତେ ବଡ଼୍ ହେଲାନ ମୋର୍ ଡାଲିମ୍ ଗଛ୍ ଦେଖ। ବେଲେ କହେବାର୍ ଚାହୁଁଛେଁ, ସେ ଟିକେ ତାର୍ ମାନେ କ୍ୟାମେରା ଆଡ଼େ ମତେ ଆନବ ନି କି ମୋର୍ ଆବାଜ୍ ବି ନାଇଁ ଆନବ, ମତେ ଭଲ୍ ନାଇଁ ଲାଗେ ବଲସି, ବେଲେ ହେଥିର୍ ଲାଗି ତାହାକେ ନାଇଁ ଦେଖେ। ଆରୁ ଗୁଟେ କଥା ମୁଇଁ କହେବାର୍ ଚାହୁଁଛେଁ ଆପଣଙ୍କୁ, ଇଟା ଗୁଟେ ଗାଡ଼ି ଏ ଦେଖୁନ୍, କେଭୁ ପଡ଼ିଛେ, ତାର୍ ମାନେ ମିନିମମ୍ ବର୍ଷେ ଉପରେ ହେବା। ଗାଡ଼ିକେ ଦେଖି ପାରୁଛ, OD 15R ଅଛେ, 6 ବରଷ ହେଲାନ, 6 ବରଷ ହେଲାନ, ତାର୍ ମାନେ ଟୋଟାଲ୍ 6 ବରଷ। ବର୍ଷେ ତ ମନେ ପଡ଼ିକି ରହେଲା, 5 ବରଷ ହେଇଥିଲା ବେଲେ ଗାଡ଼ି ଆନିଥିଲା, ବର୍ଷେ ଉପରେ ହେଇଗଲାନ ଗାଡ଼ି ପଡ଼ିଛେ। ଟଙ୍କା 10,000 ଖର୍ଚ୍ଚା ଅଛି ଯେ କଷ୍ଟମର ଖର୍ଚ୍ଚା ନାଇଁ କରବାର୍। ବେଲେ ଏନ୍ତା କିଛି ହେଇଛେ, ଆକ୍ସିଡେଣ୍ଟ ହେଇକିରି ପୁରା ପଡ଼ିଥିଲା। ଏ ଦେଖୁଛ, ଲକ୍ ଫକ୍ ବି ଉଡ଼ି ଯାଇଛେ। ତ ଯଦି ଆପଣ ଯଦି ଘିନବାର୍ ଚାହୁଁଛନ୍ ବେଲେ କମେଣ୍ଟରେ ବତାବେ ଯେ କଷ୍ଟମର କହୁଥିଲା ଟଙ୍କା 25,000 ପାଇଲେ ଦେଇଦେମି ବୋଲିକିରି। ବେଲେ 25,000 ଯଦି ନେବ ବେଲେ 10,000 ଟଙ୍କା ଖର୍ଚ୍ଚା ଅଛି, ଟୋଟାଲ୍ 35,000 ଟଙ୍କା ଲାଗ୍ବା ଗାଡ଼ି ଯଦି ଘିନବେ ବେଲେ ଆପଣ, ବେଲେ କହେବେ ମତେ। ଆରୁ ଗୁଟେ କଥା କହେବାର୍ ଚାହୁଁଛେଁ। ଆଉ ଇଟା ଗୁଟେ ଗାଡ଼ି ସ୍ପ୍ଲେଣ୍ଡର, ଇଞ୍ଜିନ୍ ସିଜ୍ ହେଇଯାଇଥିଲା। ଇଟା ବି ହେ 8-9 ମାସ୍ ହେଇଗଲାନ ଗାଡ଼ି ପଡ଼ିଛେ। ଆଉ ତାର୍ ସାମାନ ବି ହେକେ ଯେନ୍ ଦେଖାନି ମୋର୍ ଗୋଦାମ ହେନୁ ପକେଇ ଦେଇଛେଁ, ତାମାନେ ମିନିମମ୍ 8 ମାସ୍ ଉପରେ ହେଇଗଲାନ। ଫୋନ୍ କଲେ କହେସି କଷ୍ଟମର, ଦେଖମା ର ବନାମା ବୋଲସି, ବେଲେ ମତେ ବି ଆର୍ ଧ୍ୟାନ ନାଇଁ ଦେବାର୍ ମୁଇଁ ବି। କହେବାର୍ ଚାହୁଁଛେଁ, ମୁଇଁ ଯାଉଛେଁ ଏଖେନ୍ ଗାଧି ଗୁଧା। ଚାଲ ଗାଧି ଗୁଧା କରି ଆଏମା ପହେଲା। ଆରୁ ଖାନା ପିନା କର୍ମା। ନା ପୁଅ ମାନେ କାଁ କାଣା କରୁଛନ୍। ଏ ବେଟା, ଉତ୍ପାତ ନାଇଁ ହୁଅ, ଜଲଦି ଖା। ସବୁଦିନ ଆର୍ କାମ୍ ଧାମ୍ ହେବା କେଁ ତୁଇ କହ ତ? ଏନ୍ତା କାମ୍ ଧାମ୍ ନାଇଁ ହେବାର ବୋଲିକି ତ ଦିମାଗ ଖରାପ ହଉଛି। ପାଏନ୍ ଭରିଦେଲୁ ବା। ଘରେ ରହି ବୋର୍ ଲାଗଲାନ। ହାଁ? ଘରେ ରହି ବୋର୍ ଲାଗଲାନ, ତାମିଲନାଡୁ ଯିବି। ତାମିଲନାଡୁ ଯିବୁ? ନାଇଁ ବେ, ଇନୁ କାମ୍ କର୍। ଏ, ମତେ ତ ପିଲା ରଖଲାନ। ପିଲା ରଖଲାନ ଯେ ତୁଇ ହେଟା ଖେତା ଗୁଟେ ନ ଅଛେ କେଁ? ଆର୍ ନାଇଁ ନ, କାମ୍ ନାଇଁ କରିବାରୁ। ତାର୍ ମାନେ ହେ ପିଲା ରଖଲାନ ଯେ ତାକେ ଜହ ଟେନସନ୍ ଅଛେ। ଧର। ତାହାକୁ ତ ଡାକୁଛନ୍ କାଁ ଯେ, ଗଲେ ନାଇଁ ହେତା। ଧର, ମୁଇଁ ଯାଉଛେଁ, ଗାଧେଇ ଗୁଧା କରି ଆସି। ଫୋନ୍ କରିବ, ଡାକୁଥିଲା କାଁ ଯେ, ଯ ବୋଲ। ହଁ, ପିଲା ରଖଲାନ। ଦେ ତ ସାବୁନ। କେଭୁ ରଖଲାନ, ବହୁତ ଦିନ ହେଲାନ। ଏବେ ତ ରଖିଛେ। ହେଁ? କରିଥିଲା ଯେ ନାଇଁ ଆଲା ବୋଲେ ତ ପିଲା ରଖବା ନାଇଁ କେନ୍ତା ହେଲେ ବି। ଧର, କପଡ଼ା ଧର, ମୁଇଁ ଯାଉଛେଁ। ଗାଧେଇ। ବଢ଼େ କାମଟେ ବୋଲୁଥିଲି ତ। ସବୁ କାଚବ, ପିନ୍ଧଲା କପଡ଼ା ତ କାଚବ। ହଁ, ସବୁ କାଚମି, ନାଇଁ କାଚଲେ ହେବା କେଁ? ସବୁ କାଚମା। ଆରୁ ଆଜି ନଲେ ଗାଧମା PhD ପାଏନ୍‌ରେ, ଆପଣଙ୍କୁ ମୁଇଁ ଦେଖାଉଛେଁ କେନ୍ତା କରି ଯାଏସୁଁ ଆମେ। ଇନୁ ଗୁଟେ ପାଏନ୍ ଆଏସି, ଏନି ଟାଇମ୍ ତାର୍ ମାନେ କହବାର୍ ଚାହୁଁଛେଁ, ଇ ଟାଙ୍କି ଯେନ୍ ଲାଗିଛେ, ବୋଇଲେ ଟିକେ ଡାଉନ୍ ଏରିଆରେ ଅଛେ, ବୋଇଲେ ସେଠି ପାଏନ୍ ପୁରା 12 ଘଣ୍ଟା ଆଉଥିସି, 12 ଘଣ୍ଟା ବୋଇଲେ ଚଲୁଥିସି। ଯଦି ସକାଲେ ଯଦି ପାଏନ୍ ଦେଲେ ବୋଇଲେ ପୁରା ବେଲ୍ ବୁଡ଼ା ତକ୍ ଟିକେ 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 ଆଉଥିସି ନ। ବେଲେ ଚାଲୁ ଦେଖାମା ମୁଇଁ କେନ୍ତା ଗାଧମି ଏଛେନ୍ ଗାଇନୁ। ଦେଖୁଛ କେନ? ଏନ୍ତା କିଛି ଅଛେ। ଇଟା ମାନେ ପ୍ଲଟିଂ ହେଇଛେ, ତାମାନେ ପ୍ଲଟ୍ ମାନେ ସବୁ ବିକ୍ରି ହେଇଗଲା। ଆର୍ ପଡ଼ି ପଡ଼ି ଆକ୍ଚୁଆଲି ଖତ୍ ଖତ ହେଇଯାଇଛି। ବେଲେ ଚାଲ ଗାଧମା ପହଲା। ଇଟା ବରଗଛଟେ ଆର୍ ଆମ୍ ଗଛ୍ ମିକ୍ସ ଅଛେ। ଯେନ୍ନୁ ବି ବରଗଛ୍ ହେସି ପୁରା ଗଛ୍ ଗୁଟେ ଖାଇସି ହିଁ ଖାଇସି ଯେନ୍ତା କରି। ଇଟା ସେ ଅର୍ଜୁନ ଗଛ୍ ପାଖେ ସେ ପାଇପ୍‌ଟା ଲାଗିଛେ ତ। ଆରେ ପାଏନ୍ ଆଉଛେ, ଟିକେ ଟିକେ ଆଉଛେ। ଦେଖୁଛ। ପାଏନ୍ ଟାଙ୍କି ଆଡ଼ୁ ଗୁଟେ ରାସ୍ତା ଅଛି, ସେ ଆଡ଼ୁ ପୁରା ଦୁରିଆ ପଡ଼୍ସି, ଚାଲବାର୍ ପଡ଼୍ସି ବହୁତ। ବେଲେ ଯୋଉ ଯିମା ଘରକେ, ପହେଲା ବାଇକ୍ ଆନମା, ଆର୍ ବାଇକ୍‌ରେ ଯିମା। A few moments later. ତ ଇଟା ନଦୀ ରାସ୍ତାକେ ମୁଇଁ ପଲେଇ ଆଇଲି। ବେଲେ ରାସ୍ତା କିଛି ଏନ୍ତା ଅଛି ଦେଖ। ହଁ, ଇଟା ତେତେଲ୍ ଗଛ୍, ଇଟା ଆମ୍ ଗଛ୍, ଆର୍ କୋଇଲି କୁ କୁ କରୁଛେ। ତାର୍ ମାନେ ଏନ୍ତା କିଛି ଆମର୍ ଗାଁ ନେ ଭଲ୍ ଲାଗ୍ସି ତାର୍ ମାନେ। ଆରୁ ଇଟା ନଦୀ ଯିବାର୍ ଲାଗି ପୁରା ଟିକେ ସର୍ଟ ରାସ୍ତା ଏ, ସତ୍ କଥା କହେବାର୍ ଗଲେ। ଆର୍ ପାଏନ୍ ଟାଙ୍କି ଯେନ୍ ଅଛେ, ହେନୁ ଗୁଟେ ରାସ୍ତାଟେ ଅଛେ, ଦେଖ ପାଏନ୍ ଟାଙ୍କି ଏଟା। ହେନୁ ଟିକେ ବହୁତ ଚାଲବାର୍ ପଡ଼୍ସି, ତାମାନେ ଇନ୍କେ ଆଏବାର୍ ପଡ଼ବା, ତାମାନେ ହେନୁ ଯେନ୍ ଅଛେ କି ନି, ବେଲେ ହେତେ ଦୂର୍ ଇନ୍କେ ହିଁ ଆଏବାର୍ ପଡ଼୍ସି, କାଁ କରି ବେଲେ ଇଆଡ଼େ ହିଁ ପାଏନ୍ ଅଛେ, ମଝାନେ ପୁରା ପାଏନ୍ ଅଛେ, ଖରା ଦିନେ ପୁରା ଶୁଖି ଯାଏସି, ସତ୍ କଥା କହେବାର୍ ଗଲେ। ବେଲେ ଖରା ଦିନେ ପୁରା ଶୁଖି ଯାଏସି, ବର୍ଷା ମାସେ ମୁଇଁ ତମକୁ ବତଉଛେଁ କେତେ ଆଗରୁ ପାଏନ୍ ଆଏସି ଯେ। ଆରୁ ଦେଖୁଛନ୍ କୋଇଲି କେନ୍ତା ରଡୁଛେ, ବେଲେ ବର୍ଷା ମାସେ କେତେ ଦୂର୍ ତକ୍ ପାଏନ୍ ଆଏସି। ଆରୁ ଇଟା ଗୁଟେ ଛୋଟ୍ଟେ କେନାଲ୍ ଅଛେ, ମୁଇଁ ଦେଖଉଛେଁ ର ତମକୁ। ଇଟା ବାଏର୍ ଯେନ୍ ଘାସ୍ ମାନେ ଯେନ୍ ଟିକେ ଟିକେ ନାଇଁ ହେଇଛେ କେଁ, ବେଲେ ଇନୁ ଗୁଟେ କେନାଲ୍‌ଟେ ଅଛେ। ସେଟା ଖରା ମାସେ ଆକ୍ଚୁଆଲି ଇହାଦେ ଧାନ୍ କଟା ଲାଗି ପୁରା ବନ୍ଦ କରିଦେଇଛନ୍, ତାମାନେ ଧାନ୍ କଟା ହେଲେ କେନାଲ୍ ବନ୍ଦ କରିଦେସନ୍। ବେଲେ ଆମର୍ ଇନୁ ବି ବନ୍ଦ କରିଦେଇଛନ୍, ବେଲେ ସେନୁ ପାଏନ୍ ନାଇଁ ଆଏବା। ଦେଖଉଛେଁ ମୁଇଁ ତମକୁ ପୁରା କେନ୍ତା ଅଛି। ମାନେ ଆଗରୁ ବହୁତ ଲୋକ୍ ଜାନା ଆନା କରୁଥିଲେ, ଯେ ରାସ୍ତା ଟିକେ ଭଲ୍ ଥିଲା। ଏଇଟା ସେ କେନାଲ ଦେଖ, ନାଇଁ ତ ଇନୁ ବି ଗାଧସୁଁ ଆମେ। ଥଣ୍ଡା ପାଏନ୍ ଆଏସି ପୁରା, ଗଛ ପତ୍ର ଲାଗିକରି ଦେଖୁଛ କେନ୍ତା ହେଇଯାଇଛି। କେହି ନାଇଁ ଆବାର୍ ଯେ କେନ୍ତା ପୁରା ଗଛ ପତ୍ର ହେଇକରି ସବୁଆଡ଼େ ପୁରା ଜଙ୍ଗଲ ହେଇଗଲାନ। ବେଲେ ଇ ରାସ୍ତା ବି ନାଇଁ ତ ଭଲ୍ ଥିଲା। ଦେଖୁଛ କିନି, ଚାଲି ଚାଲି ଫେର୍ ବି ଠିକ୍ ଟିକେ ତ ଅଛେ ତାଙ୍କର ରାସ୍ତା, ନାଇଁ ତ ଜଙ୍ଗଲ ହେଇଯାଇଛି ଦେଖୁଛ। ବର୍ଷା ମାସ କେତେ କେତେ ପାଏନ୍ ଆସି ବତଉଛେ। ଗୁଟେ ମିନିଟ୍। ବର୍ଷା ମାସେ। अबे जल्दी बोल, कल सुबह पनवेल ଇ ତକ୍ ପାଏନ୍ ଆଏସି ତାଲ୍ ଗଛ୍ ତ ପୁରା ଇ ଗୋଡ଼ ତକ୍ ଇ ତାଲ୍ ଗଛ୍ ଦେଖି ତ। ଆର୍ ଇଟା ପୁରା ବୁଡ଼ି ଯାଏସି। ଇନୁ ଗାଧସୁଁ ତାମାନେ କହବାର୍ ଗଲେ। ଇନୁ ଗାଧସୁଁ, ମଜା ଲାଗ୍ସି ନା। ଆରୁ ଖରା ମାସେ ଦେଖୁଛ କିନି, ପିଲାମାନେ ଯେନ୍ ଗାଧୁଛନ୍ ଦେଖ। ଚଲି ଗୁଟେ ହାତେ ବହୁତ ସାମାନ ଧରିଛେ କିନି, ନାଇଁ ତ ଫୋକସ୍ କରି ପାରତେ। ବୋଲେ ଚାଲ ପହଲା ଯିମା ତାହେଲେ। ଇଟା ନଦୀ ଯିବାର ରାସ୍ତା, ହେନୁ ଗାଧମା। ଏ ଯେନ୍ ଟିକେ ହେ ଲୋକଟା ଯେନ୍ ଆଉଛେ। ଆଉ ଇଟା କିଛି ରାସ୍ତା ହେ। ଇଟା ଦେଇକି ଯିବା। ଝୁରି ମାନେ ବହୁତ୍ ଅଛନ୍। ପାଏନ୍ ଦେଖୁଛ ତ କେତେ ସଫା ଅଛି, ଦିମାଗ ଖରାପ। ଚାଲ। ବେଲେ ଝୁରି ଧରଲା ପରେ, ଝୁରି ପରେ ଧରିବ କି ପଥର ଧରିବ? ଦେଖ, ଯେତେ ହେଲେ ଦେଖ, କାଣା ଲଟକିଛେ ଏଟା? ଆର୍ ଭୁଜନି ଆଡ଼େ। ଓ, ଏଟା ଛଡ଼ାମି, ଚାଲ, ଛାଡ଼। ଛଡ଼େଇ ଦେମି। କାଁ କରମା? ବେଲେ ଆମେ ଇଆଡ଼େ ପଲାମା। ଇନୁ ଗୁଟେ ଘାଟ ଅଛି। ଇ ପଥର ଯେନ୍ ଦିଶୁଛେ, ପଥର ପାଖେ ଗୁଟେ ଘାଟ ଅଛି। ତ ହେନୁ ଗାଧମା। ଛୁଆମାନେ ଡେଗି ଡୁଗା କରି ଗାଧୁଛନ୍, କାଁ କରି ଡିଷ୍ଟର୍ବ କର୍ମା ବୋଲୁଛେ। ହେଲେ ପଲେଇ ଆଏମା। ତାମାନେ ପାଏନ୍ଟା କି ଦେଖ, ତାମାନେ କେତେ ଦୂରେ ଅଛେ, ଏତେ ଦୂରକେ ଚାଲିକରି ଆଏବାର୍ ପଡୁଛେ। ଦେଖୁଛ ତ କେତେ ନି କେତେ ଦୂରେ। ତାରପରେ ଏତ୍କି ଦୂରକେ ଚାଲିକରି ଆଏଲା ବେଲେ କଥା କହିଲି ଆଏ। ଦେଖୁଛ କିନି କେନ୍ତା ରାସ୍ତା। ଯା। ନି ଗାଧମା। ଏନ୍ତା କିଛି ପାଏନ୍ ଅଛେ, ପୁରା ସଫା ଅଛେ, ଦେଖ। ପୁରା କ୍ରିଷ୍ଟାଲ କ୍ଲିୟର ଦେଖ। ଖରା ଦିନେ ପୁରା ଶୁଖି ଯାଏସି। ପାଏନ୍ ପୁରା ସଫା ଅଛେ, ଦେଖ, ପଥର ପୁରା ଦିଶୁଛେ। ଇନୁ ନ ଗାଧମା, ଟିକେ ଜହ ପାଏନ୍ ଅଛେ। ଆର୍ ହେ ତଲକେ ଯିମା। ଇ ପଥର ପାଖକେ। ପଥର ତଲେ ଏନ୍ ଟିକେ ପାଏନ୍ ଜହ ଅଛେ। ହେନୁ ଗାଧମା। ପହଲା ଇ କପଡ଼ା ଲତା ପହଲା କାଚବାର୍ ପଡ଼ବା। ଇ କୁରିକିନା ବି ମାଜି ଦଉଛନ୍ ଲେଖା ଲାଗୁଛେ। ଭାତ୍ ଆରୁ ସେଟା ବି ଝୁରି ଛିକଲା ପଡ଼ିଛେ। ଝୁରି ସଫା କରିଛନ୍ ଯେ ବଡ଼ ଝୁରି ଦେଖୁଛ କିନି, ପୁରା ନଦୀକେ ବି ମଇଲା କରିଦେଇଛନ୍। ହଁ, ଚାଲ, ଗାଧମା ପହଲା। ଗାଧଲେ ନାଇଁ। ଦେଖୁଛ କିନି, ଗୁଟେ ଗୁଟେ ଦେଖ। ଇଟା ଆଏଲା ବେଲେ କେଡ଼େ କେଡ଼େ କଣ୍ଟା ଲାଗିଛେ ଦେଖୁଛ। ଏ ଯେନ୍ ବୁଟା ଭିତରେ। କୁଟା ବି କାଚିକିରି ଆନବୁ ବୋଲିଥିଲା ଯେ, ପେଣ୍ଟ କୁଟା ବି କାଚମା ଆର୍ ଯିମା। ମୁଇଁ ଫାଇନାଲି ଗାଧି ଗୁଧା କରି ଆସିଗଲି ଆରୁ ଗାଡ଼ି ଥି ବସ୍ମା ଆର୍ ପଲାମା। କପଡ଼ା ଲତା ବି ଲୋଡ୍ କରିଦେଇଛେଁ। ଡିକିରେ କାଁ କରିନି ଭରି ବୋଇଲେ କେଚରା ହେଇକି କଲିଆ ହେଇକିରି। ବୋଇଲେ ଯୋଉ ଷ୍ଟାର୍ଟ କର୍ମା ଆର୍ ଭାଗ୍ମା ଯେ। ପୁରା ଗରମ ହାୱା ଦଉଛେ, ଦେଖୁଛ କିନି କେନ୍ତା ହଲୁଛେ ଗଛ୍ ପତର୍ ମାନେ, ପୁରା ଝାଉଁ ମାରିଦେଲା। ମୁଇଁ ପୁରା ଗାଧିକିରି ଆଇଛେଁ, ଫେର୍ ବି ସୁସେ ହେଇଗଲି। ଚାଲ ପହେଲା ଯିମା ଘରକେ, ପାନି ପୁନା ପିଇମା, ପୁରା ସୁସେ ହେଇଗଲି। ପୁରା ତଣ୍ଟି ପୁରା ଶୁଖିଗଲା। ଚାଲ ଯିମା ଘରକେ। ଫାଇନାଲି ଘରକେ ପଲେଇ ଆଇଲିନି। ଆର୍ ପାଏନ୍ ପୁନା ପିଇକି ରେଡ଼ି ହେଇଗଲିନି। ଦେଖୁଛନ୍, ପ୍ୟାଣ୍ଟ ସାର୍ଟ ବି ଚେଞ୍ଜ କରିଦେଇଛେଁ। ଆଉ ମୋର୍ ମିସେସ୍ ଭିତରେ ଆକ୍ଚୁଆଲି ମାଏଟ୍ ଘସୁଛେ, ତ ହେଥିର୍ ଲାଗି ଘରକେ ନାଇଁ ଢୁକ ବୋଲୁଛେ, ବାହାରେ ଖାନା ପିନା କର ବୋଲୁଛେ। ବୋଇଲେ ତ ଆଜି ଭାତ୍, ଗରମ ଭାତ୍ ଆରୁ ଶାଗ୍ ରନ୍ଧା ହେଇଛେ। ବେଲେ ଆଜିର୍ ଭିଡିଓକେ ଇନୁ ଏଣ୍ଡ କରୁଁ। ଆଉ ଆର୍ ଗୁଟେ ଦେଖା ହେମା ଆର୍ ଗୁଟେ ଭିଡିଓ ଥି। ତ ସବକୁ ଜୟ ଶ୍ରୀ ରାମ। ଆରୁ ଭିଡିଓ ଭଲ୍ ଲାଗିଥିବା ବୋଇଲେ ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆର୍ ଭିଡିଓକେ ଲାଇକ୍ କରବେ ଆର୍ କମେଣ୍ଟରେ ଆପଣଙ୍କର ମତାମତ ଜଣାବେ। ତ ସବକୁ